ନମସ୍ତେ, ଜୟ ଜଗନ୍ନାଥ। ସମସ୍ତଙ୍କୁ ମୁଁ ୱେଲକମ୍ କରୁଛି ମୋ ଅନୁପମା ସାହୁ ୟୁଟ୍ୟୁବ୍ ବ୍ଲଗ୍କୁ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ହି ଭଲ୍ ଅଛେଁ। ଆଉ ଆଜିକା ଗୁଟେ ମେନ୍ ଟପିକ୍ରେ କଥା ହେମା, ଯେନ୍ଟାକି ମେଟ୍ରିକ୍ ପରେ ଦେଖୁନ୍, ଏବେ ମେଟ୍ରିକ୍ର ରିଜଲ୍ଟ ବାହାରି ଯିବା। ମେଟ୍ରିକ୍ ରିଜଲ୍ଟ ବାହାରୁନ୍ ପରେ କିଏ କେନ୍ ଷ୍ଟ୍ରିମ୍ ପଢୁଛନ୍, ସାଇନ୍ସ, ଆର୍ଟ୍ସ, କମର୍ସ, କେନ୍ଟା ଚୁଜ୍ କରିଛନ୍, ସେଟା ସେ ବାବଦରେ ଡିସ୍କସ୍ କର୍ମା। ଆଉ ବହୁତ ଜଣ ମତେ ପଚାରିଥିଲେ, ମ୍ୟାମ୍ କେନ୍ଟା ପଢ଼ମା, ସାଇନ୍ସ ପଢ଼ଲେ କେନ୍ତା ହେବା, ଆର୍ଟ୍ସ, କମର୍ସ କେନ୍ଟା ପଢ଼ଲେ ଭଲ୍ ହେବା ବୋଲୁଥିଲେ। ଦେଖୁନ୍, ଯେନ୍ଟା ବି ପଢୁନ୍, ନିଜର ଭିତରେ କନଫିଡେଣ୍ଟ ଅଛେ ଯେ ଇଟା ପଢ଼ଲେ ଭଲ୍ ହେବା, ସେଟା ଆପଣମାନେ ପଢୁନ୍, ସେଟା କ୍ୟାଚ୍ କରୁନ୍। ଆଗକେ କ୍ୟାରିୟର ଯେନ୍ତା ନିଜକେ, ମାନେ କମ୍ଫର୍ଟ ଲାଗ୍ବା କି ଇଟା ପଢ଼ଲେ ମୁଇଁ ଆଗକେ ଆଉ କିଛି ଭଲ୍ କରିପାରମି, ସେଟା ପଢୁନ୍। ବେଶ କରି ହେଲା ଦେଖୁନ୍, ମୁଇଁ ଆଜି ସାଇନ୍ସ ବାବଦରେ କହେମି। ଯେନ୍ ମାନେ ମେଟ୍ରିକ୍ ପରେ ସାଇନ୍ସ ପଢୁଛନ୍, ମତେ କମେଣ୍ଟରେ ଜରୁର ବତାବେ କି ମୋର୍ ସାଇନ୍ସ ଷ୍ଟ୍ରିମ୍ଟା ଚୁଜ୍ କରିଛେଁ ବୋଲିକରି, ହେଲା। ଆଉ ଆଜି ସାଇନ୍ସର କହୁଛେଁ କି ଯେନ୍ ମାନେ ମେଟ୍ରିକ୍ ପରେ ରିଜଲ୍ଟ ବାହାରବା, ଅନଲାଇନ୍ କରବେ ନା, ଅନଲାଇନ୍ରେ ଯେତେବେଲେ ଏଡମିସନ୍ କରିଯିବେ, ସେତେବେଲେ PCM ରଖବେ ନା CBZ, ମାନେ କନଫ୍ୟୁଜ୍ ହେବେ, PCM ପଢ଼ମି ନା CBZ, PCM ପଢ଼ମି ନା CBZ, confuse ହେସି। ଆଉ ମୋର୍ ଭିତରେ ବି କନଫ୍ୟୁଜ୍ ହେଇଥିଲା। ମୋର୍ ହିସାବରେ କହୁଛେଁ, ଯେନ୍ ମାନେ 50%ର ଏବଭ୍ ରଖୁଛନ୍, PCM ରଖୁନ୍। ଯେନ୍ ମାନେ 50% ତକ୍ କିମ୍ବା 50% ବିଲୋ ରଖୁଛନ୍, ସେମାନେ CBZ ରଖୁନ୍। ଆଉ CBZ କାଣା କି ପରସେଣ୍ଟେଜ୍ ବଢ଼େଇ ପାରସି, ଆଉ CBZ ଭଲ୍ ବି ଲାଗ୍ସି। ଆଉ ବାକି ଯଦି ଯେନ୍ ମାନେ ମେଡିକାଲ ପଢୁଛନ୍, CBZ ରଖବାର୍ ନିହାତି ଜରୁରୀ ଏ। ଆଉ PCM ବି ରଖୁନ୍, PCM ବି ବହୁତ ବଢ଼ିଆ। ଆପଣ ଆଗକେ ତାମାନେ କିଛି ବି କରବେ, ବହୁତ ବଢ଼ିଆ। ଯୋଡ଼େ ପାର୍ଟ ଯେନ୍ଟା ରଖବେ, ବହୁତ ବଢ଼ିଆ। ମୋର୍ ହିସାବରେ ମୁଇଁ CBZ ମୁଇଁ ରଖିଥିଲି, ମୁଇଁ CBZ ବାବଦରେ କହିଲି। ଆଉ ଯେତେବେଲେ ବି ଅନଲାଇନ୍ କରବେ, ସାଇନ୍ସ ତ ଷ୍ଟ୍ରିମ୍ଟା ଚୁଜ୍ କରିଦେବେ, ଆଡମିସନ୍ ବେଲେ PCM, CBZ ଦେବାର୍ ପଡ଼୍ସି, ତ ସେଟା ବେଶୀ ଧ୍ୟାନ ଦେବେ। ଆଉ CBZରେ ତ ଜାଣିଛନ୍, CBZ ପଢ଼ଲେ ବି ସେଇ ବାୟୋଲୋଜି ବି, ଏଇଟା କେମିଷ୍ଟ୍ରି, ମ୍ୟାଥ୍ ସବୁ ପଢ଼ବେ। ଆଉ PCM ପଢ଼ଲେ ବି, ତାମାନେ ବାୟୋଲୋଜି ପଢ଼ବେ। CBZର ହେଲା କେମିଷ୍ଟ୍ରି, ବୋଟାନି, ଜୁଲୋଜି। PCMରେ ରହେଲା ଫିଜିକ୍ସ, କେମିଷ୍ଟ୍ରି, ମ୍ୟାଥ୍। ଆଉ ଓଡ଼ିଆ, ଇଂଲିଶ ତ କମ୍ପଲସରି ଏ। ଆପଣ ଯେନ୍ଟା ବି ରଖୁଛନ୍, ସବୁ ଆମକେ ପଢ଼ି ଲାଗ୍ବା। ଆଉ ଭଲସେ ପଢ଼ୁନ୍, ଯେନ୍ଟା ବି ରଖବେ। ମାନେ ଫାର୍ଷ୍ଟ ନିଜେ ବାଛି ଦଉନ୍ କେନ୍ଟା ପଢ଼ବେ, ଆର୍ଟ୍ସ, କମର୍ସ, ସାଇନ୍ସ। କନଫ୍ୟୁଜ୍ ନି ହେବେ ଯେ ଆଡମିସନ୍ ଟାଇମ୍ରେ ମୁଇଁ ଇଟା ଆଡମିସନ୍ କରିଦେଲି, ଇଟା ହେଇଗଲା। ଆଉ ଗୁଟେ କଥା ମୁଇଁ ଆପଣମାନଙ୍କୁ ବତେଇ ଦେବାର୍କେ ଚାହେଁସି। ସପୋଜ୍ ଯଦି ଆର୍ଟ୍ସରେ ଥରେ ୱାନ୍ସ ଆଡମିସନ୍ ହୋଇଗଲା, ଆଉ ଆପଣ ସାଇନ୍ସ ନା କମର୍ସ କିଛି ପଢ଼ି ନି ପାରନ୍, ହେଲା। ଆଉ ଯଦି ୱାନ୍ସ ସାଇନ୍ସରେ ଲେଖି ଦେଇଛନ୍, ହେଲେ ଆପଣମାନେ କମର୍ସ ବି ପଢ଼ି ପାରବେ, ପରେ ସାଇନ୍ସ ବି ପଢ଼ି ପାରବେ। ସେଟା ଭାବିକରି ଆପଣ ଚଏସ୍ କରି କରି ଫର୍ମ ଅନଲାଇନ୍ କରବେ। ଯଦି ଆର୍ଟ୍ସ କରିଦେଇଛନ୍ ଭୁଲରେ ବି, ଆଉ କେବେ ସାଇନ୍ସ ପଢ଼ି ନି ହୁଏ ଆଗକେ, ମାନେ ଚେଞ୍ଜ କରି ନି ହୁଏ ତଲକେ। ଆଉ ଯଦି ସାଇନ୍ସ ପଢ଼ୁଛନ୍, ଆପଣ ଚେଞ୍ଜ କରିପାରବେ, କମର୍ସ, ଆର୍ଟ୍ସ ଯାଣା ବି ପଢ଼ୁଛନ୍। ଆଉ ଏତେ ମୁଁ କହେବାର୍ ଥିଲା। ଆଉ ଯେନ୍ ମାନେ ସାଇନ୍ସ ପଢ଼ବେ, ଜରୁର କମେଣ୍ଟରେ ମତେ ମେସେଜ୍ କରୁନ୍, ହେଲା। ଆଗକେ ତାର୍ ମାନେ କାଣା ପଢ଼ୁଛନ୍, କାଣା ଏଇ ଟପିକ୍ ବାବଦରେ ଡିସ୍କସନ୍ କର୍ମା। ଜୟ ଜଗନ୍ନାଥ।